ଆଶୀର୍ବାଦରୁ, ସେହି ଜଗତର ନାଥ ଜଗନ୍ନାଥ, ସେହି ମା ସମଲେଇଙ୍କର ଆଶୀର୍ବାଦରୁ ଓଡ଼ିଶାବାସୀ ସବୁବେଳେ ଭଲସେ ଥୁନ୍ ବୋଲି ମୋର ଆଶା ବିଶ୍ୱାସ। ଆଉ ଆମର ଓଡ଼ିଶାବାସୀ ଭଲସେ ଥିଲେ ହିଁ ଆମେ କଳାକାରମାନେ ସବୁବେଳେ ଭଲସେ ଥିମୁ। ଆଉ ଏଣ୍ଟାୟାର ଟିମ୍ ବି ଆମେ ସମସ୍ତେ ଅଛୁଁ ଭଲସେ। ଆର୍ ଆଜି ଯାଉଛୁଁ ମାଲିଶିରା, ଆମର ହଲ୍ଦି ପାଖେ ଅଛେ। ଆଉ ମାଲିଶିରାର ଏରିଆର ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତେ ଆସୁନ୍, ଏନ୍ଜୟ କର୍ମା। ଆମର ଟାର୍ଗେଟ୍ ଟିମ୍ ଯାଉଛୁଁ ମାଲିଶିରାକେ। ଆଉ ସମସ୍ତେ ଆସୁନ୍, ସେ ଏରିଆର ଦର୍ଶକ ଦର୍ଶିକା ଯେତେ ବି ମୋର ବନ୍ଧୁ ଭାଇ ଅଛନ୍, ସମସ୍ତେ ଯେତେ ବି ଟାର୍ଗେଟ୍ ଡନ୍‌କେ ପ୍ୟାର ଦଉଛନ୍, ସମସ୍ତେ ଆସୁନ୍, ଦେଖମା, ଏନ୍ଜୟ କର୍ମା। ଶୀତ ତ ବଢ଼ି ଚାଲିଛେ, କାଣା କହେମା, ବଢ଼େଇ ପୁନୁ ବି ଷ୍ଟାର୍ଟ କରବା। ତାମାନେ ଆମେ ଚାହୁଁଛୁଁ ବଢ଼େଇ ପୁନୁ ଷ୍ଟାର୍ଟ କରମୁ ବୋଲିକିରି, ଆରୁ ବଢ଼େଇ ପୁନୁ ଷ୍ଟାର୍ଟ କରିକିରି 4 ବଜେ ଆଡ଼େ ବନ୍ଦ କରବାର ଚେଷ୍ଟା କରମୁ। ଆଉ ବଢ଼େଇ ପୁନୁ ଷ୍ଟାର୍ଟ କରମୁ, କେତେବେଲେ ଷ୍ଟାର୍ଟ କରମୁ ବଢ଼େଇ ପୁନୁ ବାକି ହେ ଭାବୁଛେଁ, କେତେବେଲେ ଡିସିଜନ୍ କରିକିରି ଟାଇମ୍ କହେମି। ତାପଛେ ସେ ଆଜ୍ଞା ମାନଙ୍କର୍ କଥା ନି ହେଲେ ନି ହୁଏ। ତାପଛେ ଆସୁନ୍ ସମସ୍ତେ, ନାଇଁ ଭୁଲବେ ମାଲିଶିରାକେ। ସମସ୍ତଙ୍କୁ ଫେନ୍ ପାରେ ମୋର୍ ଜୁହାର। ଜୟ ମା ସମଲେଇ, ଜୟ ସୁରେଶ୍ୱରୀ, ଜୟ ମା ଦକ୍ଷିଣକାଳୀ। ଆଉ ସମସ୍ତଙ୍କର ମୋର ଫିର୍ ଥରେ ଜୁହାର। ମୁଇଁ ଆପଣମାନଙ୍କର ପ୍ରହ୍ଲାଦ ରାଜହଂସ। ଆପଣମାନେ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ ବୋଲି ମୋର ଆଶା ଓ ବିଶ୍ୱାସ, ଭରସା। ତ ମା ଦକ୍ଷିଣକାଳୀ, ମା ସମଲେଶ୍ୱରୀ, ମା ମାହେଶ୍ୱରୀଙ୍କର କୃପାରୁ, ମା ସୁରେଶ୍ୱରୀଙ୍କର କୃପାରୁ ଆପଣମାନେ ସମସ୍ତେ ଭଲସେ ଥିବେ ଆର୍ ଭଲସେ ଥାଉନ୍। ଆର୍ ଆମର ଏନ୍ତା ଡନ୍‌କେ ସବୁବେଲେ ଏନ୍ତା ଏନ୍ଜୟ କରୁନ୍ ଆରୁ ଦେଖି ଆସୁନ୍, ଭୁଲବେ ନାଇଁ। ଯେନ୍ଟାକି ଦାଦା ତ କହିଲେନ, ମାଲିଶିରା କେନ୍ ବୋଲି କହିଲେନ, ସମସ୍ତେ ହେ ଜାଗାକେ ଦେଖି ଆସୁନ୍ ଆରୁ ବହୁତ ମୌଜ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ତ ବେଶୀ ଆର୍ କାଣା କହେମି, ଆମର୍ ପିଲାମାନେ ସବୁରେ ଶୋଇ ପଡ଼ଲେନ। ପ୍ରୋଗ୍ରାମର ରନିଂ ପ୍ରୋଗ୍ରାମ ଚାଲିଛେ, ଆର୍ ଶୋଇ ପଡ଼ଲେନ। ଖାଲି ଚେତି ଯୋଉ ଆମେ ଦାଦାର ସାଙ୍ଗେ ନୀଳ ଦା ବି ଶୋଇ ପଡ଼ଲେନ। ଡ୍ରାଇଭର ଚେତିଛେ, ମୁଇଁ ଚେତିଛେ, ଆଉ ଆମର୍ ମ୍ୟାନେଜର ଦା ଚେତିଛନ୍। ତ ନୂଆ ନୂଆ ଗୀତ୍ ହେବା, ନୂଆ ନୂଆ ପ୍ରୋଗ୍ରାମ ବଢ଼ିଆ ଲାଗ୍ବା, ନୂଆ ନୂଆ କମେଡ଼ି ବି ହେବା। ତ ସେଥିର୍ ଲାଗି ଆପଣମାନଙ୍କର ଭଲ ପାଇବାର ହେତୁ ଆମେ ଆଏ। ତ ଆପଣମାନେ ଯଦି ଆମକୁ ଏତେ ପ୍ୟାର ନାଇଁ କରୁଥିଲେ କି ଭଲ ପାଇବା ନାଇଁ ଦେଲେ, ଆମେମାନେ କେବେ ବି ଆଗକେ ଯାଇ ନାଇଁ ପାରୁ। ତ ସେଥିର୍ ଲାଗି ଆପଣମାନଙ୍କର ଭଲ ପାଇବାର ହେନ୍ତା ଯେନ୍ତା ଦିଲ୍ ଭିତରେ ଅଛେ, ହେନ୍ତା ସବୁବେଲେ ଥାଉ। ବେଶୀ ଆର୍ କାଣା କହେମି, ମୋର୍ ପ୍ରହ୍ଲାଦ ବାଣୀ କ୍ଲୋଜ୍ ୟୁଟ୍ୟୁବ୍ ଚ୍ୟାନେଲ୍ ସବୁବେଲେ ଲାଇକ୍ କରିଥିବେ, ସେୟାର କରିଥିବେ, କମେଣ୍ଟ କରିଥିବେ। ଆରୁ ତ ଭୁଲବେ ନାଇଁ। ଆର୍ ମାଲିଶିରାକେ ସମସ୍ତେ ଦେଖି ଆସୁନ୍। ହେଲେ ଗୁଟେ କଥା ଆଜ୍ଞା ମାନଙ୍କୁ କହିଦଉଛେ, ବହୁତ ତ ଶୀତ ହଉଛେ, ଭୀଷଣ ଶୀତ ହେବା ଇ ବର୍ଷ ଲେଖାନ୍ ଲାଗୁଛେ। ତ ସେଥିର୍ ଲାଗି କହୁଛେ ଯେ ଶାଲ୍ ସୁଇଟର୍ ନାଇଁ ଭୁଲବେ ଆଜ୍ଞା, ହ୍ୟାଣ୍ଡ ଗ୍ଲୋଭ୍ସ, ତାରପରେ କ୍ୟାପ୍, ଶାଲ୍ ସୁଇଟର୍ ସବୁ ଧରିକିରି ଆସିଥିବେ। ତ ଆର୍ ବେଶୀ କାଣା କହେମି, ଆପଣ ଦେଖି ଆସୁନ୍। ରହୁଛେ, ଫେର୍ ଥରେ ସମସ୍ତଙ୍କୁ ଫେର୍ ଥରେ ପ୍ୟାର ଭରା ଜୁହାର। ଜୟ ମା ସମଲେଇ, ଜୟ କୋଶଲ, ଜୟ ବଜରଙ୍ଗବାଲି। ପିଲା ଗୋ, ସେ ବିହା ହେମି ତ ତତେ ହେମି, ହେଟା ଫିର କହି ପଲେନ। ହଏ, ହଏ, ହେମା ଗୋ, ଆସ।